बाहर फूल बरसाओ, मेरा महबूब आया है। ଲଭଲି ଦାଦା, ଲଭଲି। ଭାଇ, ପର୍ ପଇସାର KTM ଚଲାବାର ଠାରୁ ଭଲ୍ ହେ କି ନିଜର ପଇସାର CD Deluxe ଚଲ। ହ୍ୟାଲୋ ଗାଇସ୍, ମୁଇଁ ସମ୍ବଲପୁରିଆ ସାଗର ରୋଶନ କୁମାର ମିଶ୍ର ଆସିଛେ ଆପଣମାନଙ୍କର ଲାଗି ଗୁଟେ ନ୍ୟୁ ଭିଡିଓ ନେଇକରି। ସୋ, ଆଜି ହଉଛେ ସଣ୍ଡେ, ଆଉ ସଣ୍ଡେ ଦିନ ଆମେ ମନାସୁ ଖୁସି, ସବେ ଜାନିଛ। ତ ଆଜି ଆମେ ସଣ୍ଡେ ଉପଲକ୍ଷେ ଯାଉଛୁ ଆମେ କେନକେ? କୁର୍ଲା ଡାଇକ୍ ଯାଉଛୁ, ଆଉ ବହୁତଟେ ଏନ୍ଜୟ କରମୁ, ଆଉ ବହୁତଟେ ଗୁନାଲ କରମୁ। ଆମେ କେନ୍ତା ଗୁନାଲ କରସୁ, ଆପଣମାନେ ତ ଜାନିଛନ୍ ଆଗରୁ ଭିଡିଓ। ସୋ ଗାଇସ୍, ଗୁନାଲ କରବାରଟା ଷ୍ଟାର୍ଟ ହେବା ଆଛିନୁ, ଆଉ ବର୍ତ୍ତମାନ ଆମେ ଅଛୁ ସମଲେଇ ମନ୍ଦିରର ଇନୁ, ଭିଉ ଦେଖେଇ ଦେ ଭାଇ। ତ ମୌସମ ବି କାଫି ମସ୍ତ ଅଛେ, ହେଥିର୍ ଲାଗି ଭାବିଛୁ ଆଜି ବହୁତ ଏନ୍ଜୟ ଲାଗବା। ପାହାଡ଼ ଉପରେ ବି ଚଘମୁ, ଝରନା ବର୍ନା ସବୁ ଦେଖାମୁ। ତ ଆଉ ଡେରି ନା କରୁ, ଯାଉ ଜଲଦି। ସୋ ଗାଇସ୍, ଆମେ ଫାଇନାଲି ବୁର୍ଲା ପହଞ୍ଚି ଗଲୁନ। ଆଉ ଆପଣମାନେ ଦେଖିପାରୁଥିବେ ଆମେ କେନ ଅଛୁ। ଆଉ ଏବେ ଆମର ପାହାଡ଼ ଆଉ ଆମକେ ସ୍ପେସିଆଲି ହେନକେ ଯିବାର ଅଛେ, ସେ ଉପରକେ। ଆପଣମାନେ ଦେଖିପାରୁଥିବେ, ଆପଣଙ୍କୁ ଦିଖୁଛେ କି ନି ଯେ ମୁଇଁ ତ ନାଇଁ କହିପାରେ। I Hope ଦିଶୁଥିବା, ଯିବାର୍ ଲାଗି ଯାଉଛୁ। ଆଉ ସବୁ ପାର୍ଟନର ମାନେ ପଛାଡ଼େ ଅଛନ୍, ଆଉ ସବ୍ ଇଆଡ଼୍ ସିଆଡ଼୍ ଫାଲ୍ ଫାଲ୍ ଭାଗୁଥିଲେ ଗୁଟେ ଅଲଗା ଖୁସିରେ ସେମାନଙ୍କର। ମତେ ଇଆ ଲାଗୁଛେ ଉପରକେ ଗଲେ ଆମକୁ ସିନ୍ ବହୁତ ବଢ଼ିଆ ଦେଖବାର୍ କେ ମିଲବା। ନାଇଁ ଲାଗବାର କି ଆମେ ଉପରକେ ପହଞ୍ଚି ପାରମୁ, ଫିର୍ ବି 100% ଆମେ ଟ୍ରାଏ କରମୁ କି ଆମେ କେନ୍ତା ଉପରକେ ପହଞ୍ଚି ପାରମୁ। ସୋ ଗାଇସ୍, ତ ଆମେ ଲୋକେସନ୍ କେ ପହଞ୍ଚି ଗଲୁନ, ଆଉ ଭିତରୁ ଭିତରୁ ଯାଉଛୁ ଉପରକେ। ଇଟା ହଉଛେ ସେ ରାସ୍ତା ଯେନ୍ଟା କି ଉପରକେ ଯାଏ। ଆମର ଚିଣ୍ଟୁ ବ୍ରୋ, ଆଦେ ଆମର ଛୋଟୁ ଭାଇ, ଶିବ ଭାଇ, ଆଦେ ବସନ୍ତ ଭାଇ, ଟେଡ଼ା ମେଡ଼ା ହେଇଯାଉଛନ୍। ଆଦେ ଇଟା ଆମର ପାର୍ଟନର, ସୁରଜ ପାର୍ଟନର ହଉ, ହେଲମେଟ ଧରେଇ ଦେଇଛନ୍, କିଛି କଥା ନାଇଁ। କାଏଁ ହେଲମେଟ ଛାଡ଼ି କରି ଆମେ ନାଇଁ, ହେଲମେଟ ଇନ ପାର ହେଇଯାସି, ହେଥିର୍ ଲାଗି। ଆମର ଯୁଡ଼େ ପିଲା ହଜିଛନ୍, ଇଆଡ଼େ ଆଉଛନ୍, ବହୁତ ଟାଇମ୍ ଲାଗ୍ବା ପରେ ଏମାନେ। ଇଟା ଆମର ଓନର ରୋଶନ କୁମାର ମିଶ୍ରା, ଚିହ୍ନି ତ ଥିବ। ବହୁତ ଫେମସ୍ ହେଇଗଲେନ ଟିକଟକ୍ ଥି, ଆମକୁ ବି ଟିକେ ଫେମସ୍ କର। ଆଉ ରୋଶନ ଦା, ଟିକେ ଫେମସ୍ କର। ଆଜି ଦେଖ, ସିନେରୀ ବହୁତ ସୁନ୍ଦର ସୁନ୍ଦର ହେଇଛି। ହଁ। ଇଆଡ଼େ ଦେଖ। ଆମର ଭାଇ ଯୁଡ଼େ ଆଇଲେ ନା? ଆରେ ଆମର ଭାଇ ଯୁଡ଼େ ଆଇଲେ। ଲେଟୁ ଆଜ୍ଞା। ଏଇଟା ଆମର ଆଜ୍ଞା, ରୋହିତ ଆଜ୍ଞା। ଏଇଟା ଆମେ ଯାଉଛୁ ଉପରେ। ଯାହାକେ ଡର ଲାଗ୍ସି, 18 ବରଷ ତ କମ୍ ବର୍ଷର ପିଲା ଉପରକେ ନାଇଁ ଆଗ, ହେଲା, ମୁଇଁ କହୁଛେ, ବାକି ଯେ କହୁ ନାଇଁ କହୁ, ମୁଇଁ ତମର ଭଲ ଲାଗି କହୁଛେ, ହେଲା। ହିରୋ ଷ୍ଟାଇଲରେ କେନ୍ତା ଚଢ଼ବ ବତେଉଛେ, ହିଟି ଉଟା ତୁମେ ପଡ଼ ଦେଖିଲେ ମୋର ଦୋଷ ନାଇଁ ଦେବ, ହେଲା। ଏନ୍ତା ଚଢ଼ବ। ହେଲମେଟ ଧର। ହେଲମେଟ, ହେଲମେଟ, ପାର୍ଟନର, ହେଲମେଟ ଧର। ଆରେ ବିଚରା ଘିଚ ଘିଚ କହିଲାନ ବାବୁଟା। ये दोस्ती हम नहीं ଚଢ଼େଗା ଆଜ୍ ନି ବସନ୍ତ ଆଜ୍ଞା। ଧର, ଧର। ଅଧା ଦୂର ପହଞ୍ଚିବାର ବାଦ କିଛି ଆମର ହାଲତ ଏନ୍ତା ଅଛେ, ସବେ ଗହଦି ଘୁମରି ଗଲେ ନା, ମୁଇଁ ବି ଗହଦି ଘୁମରି। ମତେ ୟା ଲାଗୁଛେ ନା, ପୁରା ଉପରକେ ଗଲେ ଆମକେ ସୂର୍ଯ୍ୟ ଦେଖବାର୍ କେ ନାଇଁ ମିଲେ, ଖାଲି ବାଦଲ ହି ବାଦଲ ହି ବାଦଲ ହି ବାଦଲ। କୋଲ୍ଡ ଡ୍ରିଙ୍କ ଟିକେ ଦିଅ। କିଛି କହବାର୍ ଲାଗି ଚାହୁଁଛ? ଏତେ ଦୂର ଆଇଲା ବାଦ କେନ୍ତା ଲାଗୁଛେ? ବହୁତ ଭୟଙ୍କର ଲାଗୁଛେ। ବହୁତ ଭୟଙ୍କର ଲାଗୁଛେ। ଶିବ, ତମକେ କେନ୍ତା ଲାଗୁଛେ? ଏତେ ଉପର ଚଢ଼ବା ବେଲେ ତ ହେଲାନ ଇଟା। ସରିଗଲା ଖେଲ୍ ନାଇଁ। ଆମେ 5 କିଲୋମିଟର ଚାଲିକି ଆସଲୁ ନ, ବହୁତ ଥକାନ ଲାଗଲା ବେଲେ ଆମେ ବସି। ଆରେ ବାପ ରେ, ସିନ୍ ତ ମୁଇଁ ସିନ୍ ଦେଖୁଛେ ୟାର, ଏତେ ଡେଞ୍ଜର ଅଛେ ବୋଲି ର ସ୍ଲୋ ମୋ ସଟ୍ ରେ ଦେଖୁଛେ ହେଲା। ଠିକ୍ ଅଛେ, ଓ ଭାଇ, ମାରୋ, ମାରୋ ମୁଝେ, ମାରୋ। ସିନ୍, ସିନ୍, ସିନ୍ କିଛି ଏନ୍ତା ଅଛେ। I Hope କି ଆପଣମାନକୁ ସିନ୍ ବହୁତ ପସନ୍ଦ ଲାଗୁଥିବ। ଆପଣମାନେ ଦେଖି ପାରୁଥିବେ, ଯେନ୍ ଜୁମ୍ କରୁଛେଁ, ଏଇଟା ହଉଛେ ଆମର ଡାଇକ୍ ରାସ୍ତା। ଆଉ ଆଜି ବହୁତ ଭିଡ଼ ଅଛନ୍ ଇନୁ। ଆଉ ସିନ୍, ଆଜିର ମୌସମ ବି ବହୁତ ବଢ଼ିଆ ଲାଗୁଛେ। ଆଉ ମୌସମ ଏନ୍ତା ଅଛେ ଯେ ଲାଗୁଛେ କି ତାର ମାନେ ଇନୁ ନାଇଁ ଯାଏ, ଆଉ ଯିବାର ଲାଗି ମନ ନାଇଁ ଲାଗବାର। ତଲେ ବହୁତ ଗରମ ଲାଗୁଥିଲା, ଲେକିନ୍ ଉପରକେ ଆସଲା ପରେ ଯେନ୍ ଥଣ୍ଡା ହାୱା ଦଉଛେ, କାଏଁ କି ଆମେ ବହୁତ ଉପରେ ଅଛୁ ଆଜି। ଭାଇମାନେ, ବର୍ତ୍ତମାନ ଆମେ ଖାଲି ଗୁଟେ ନ ପାହାଡ଼ ଚଢ଼ିଛୁ, ଆଉ ବହୁତଟେ ବାକି ଅଛେ। ସୋ ଗାଇସ୍, ଆମେ ବର୍ତ୍ତମାନ ପହଞ୍ଚି ଯାଇଛୁ ହାଫ୍ ଆଣ୍ଡ ଟପ୍ କେ। ଏଇଟା ଗୋଟେ ଘନା ଜଙ୍ଗଲ, ଆପଣମାନେ ଦେଖିପାରୁଥିବେ। ଏତ୍କି ଦୂର ଆସଲା ପରେ ହାଲତ ବହୁତ ଗମ୍ଭୀର ହେ। ଏମାନେ ଯାଇକରି ଏନ ଦୁକି ଦୁକା ହଉଛନ୍ ବସଲେ ନ। ମୁହଁ କାନ ଟିକେ ଧୁଇମି, ଆର୍ ଇନ ବଢ଼ିଆ ପାଏନ୍ ଜାଗା ଟିକେ ଅଛି, ଯେନ୍ କି ଝରଣା ଆଡୁ ପାନି ଆସୁଛି, ଆପଣମାନେ ଦେଖିପାରୁଥିବେ। ଆଉ ନେଚରର ଗୁଟେ ତାର ମାନେ ପ୍ରକୃତି ବି ବହୁତ ଡେଞ୍ଜର ହେ। ଦେଖ, ଆମେ ଅଧା ମା ବୋଲି ଭଗବାନ ଆମକୁ ପାଏନ୍ ଟିକେ ଇନ ବି ଦେଇଛନ୍, ମୁହଁ କାନ ଧୁଇବେ ବୋଲିକରି। କୋଲ୍ଡ ଡ୍ରିଙ୍କସଟା ନିଜେ ଆନିକରି ଯିମା, ଏଇଟା ତୋଳି ଦେବେ। ସୋ ଗାଇସ୍, ଯଦି ଗରମରେ ପାହାଡ଼ ଚଢ଼ୁଥ ବୋଲେ ଥମ୍ସ ଅପ୍ ପିଅ, ମା କସମ ବହୁତ ଡେଞ୍ଜର ଏନର୍ଜି ହେ। ଏ ବୁଆ, ଝାଲ ଥି ଯେନ୍ତା ଲାଗଲା ନା ଦେଖ, ଗାଧବାର ମନ ଲାଗୁଛେ, ଲେକିନ୍ ଏଛିନ୍ ଗାଧବାର ନାଇଁ, ଆମକେ ପଛା ଗାଧବାର ଅଛେ। ଆର୍ ଏଛିନ୍ ମୁଇଁ ମୁହଁ ଟିକେ ଧୁଇ ଦେସି, ଯେନ୍ତା କି ମତେ ଫ୍ରେଶ ଫିଲ୍ ହେବା। ପାନି ଟିକେ ଟିକେ ଅଛେ ହେଲା, ବହୁତ ସଫା ପାନି, ନେଚୁରାଲ ୱାଟର ପୁରା ହୋ। ହେଁ? ଆଉ ତୁମେ ବନାଏ ଗୁଟେ ଏକଦମ ବନର ପାନି ପିଅ, ଝାଡ଼ା ବୁଦବ, ଛଚୁ ତୁମେ ପୋଡ଼ ବୁଦାବ ଯେ ଏଟା ସଫା ରହବା। ଏନ୍ତା ପାନି ଦେଖ, ନେଚୁରାଲ ପାନି ବୋତଲ ଦେଖ। ମନୁଷ ଯେନ୍ ରହବା, ଏ ଜାଗା ସବୁବେଳେ ସଫା ଥିସି। ଜାଗାଟା ଆମେ ମନୁଷ ମାନେ ହିଁ ଖରାପ କରିଦବା, ବୁଝିଲ କି ନାଇଁ? ଓ ଭାଇ, ଏତେ ଥଣ୍ଡା ପାଏନ୍। ସୋ ଗାଇସ୍, लाइन से आने का, लाइन से पीने का। हाँ। अरे, हमर लेटू। टपाटप, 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 हाँ। ଆମର ସମ୍ବଲପୁର ବି କମ୍ ଜାଗା ନାଇଁ ନ ୟାର, ହେଲା। ଖୁଲା ଜାଗା, ଜଙ୍ଗଲ। ଆମେ ଭିତରୁ ଆସ୍ଲୁ ତ ଭାବ ଆମେ କେନ୍ କେନ୍ ରାସ୍ତା ଆସୁଛୁ, ଆମେ ସୋର୍ କରବାର୍ ପଡ଼ବା, ନାହେଲେ ଫସି ଯିମୁ। ରାସ୍ତା ଯଦି ସୋର୍ ନାଇଁ ହେବା, ରାତି ହେଇଯିବା ବେଲେ ଆମେ ତ ଜଙ୍ଗଲ ଥି ଅଛି, ତମେ ଭଟକି ଯାଇଛ ଆର୍ ତମକେ ଖାଇବାର୍ କେ କିଛି ନାଇଁ ମିଲବାର, ତମେ ମାନେ ଛତି ଖାଇ ପାରବ। ଛତି ବନେଇ କରି ଖାଇବ ନା, ମାଚିସ୍ ଖାଲି ଧରି ଦେବାର ପଡ଼ବା। ଆମେ ଆଇଲୁ ନ, ବହୁତ ଦୂର, ଅଧା ଦୂର ଆଇଲୁ ନ। ଆଉ ଏଛେନ୍ କାହିଁ ଗଲେ ସେମାନେ? କିଏ ଜାନେ, ନାଇଁ ଦିଖବା। ଏ ରାସ୍ତା କେନେ? ଇଆଡ଼େ ତିନିଟା ରାସ୍ତା ଅଛେ, ତିନିଟା ରାସ୍ତା ଅଛେ ଗାଇସ୍, ଇଆଡ଼େ, ଇଆଡ଼େ, ସିଆଡ଼େ। ଆର୍ ସେମାନେ ବାକି ଦୀପକ ଫିପକ ଘରେ କେନ୍ ଆଡ଼େ ଭାଗଲେ ଯେ ଆମେ ତ ଜାନି ନା ପାରବାର୍। ଦୀପକ, ରୋହନ! ଆରେ, କାହାରି ଆବାଜ ଶୁଭାର ନାଇଁ, ମାନେ କାହିଁ ଗଲେ? ତ ଏଇନ ଅଛନ୍ ବୋଧେ, ଯାହା ଲାଗୁଛେ କି ନା। କାଣା ଦେଖଲେ ନ ଏଇଟା? ଦୋସ୍ତ, ଇଟା ଦେଖ, କେଁ ଫଲ୍ ଏ ଯୋ ଅଏଲା ବାଗି ଦିଖୁଛେ। ହେଁ? ଅଏଲା ବାଗି। ଇଟା ଲୋକ୍ ଖାଇଲେ ମରି ନାଇଁ ଯାନ୍। ଦେଖୁଁ। ଜଙ୍ଗଲି ଫଲ୍। ସତ୍ କଥା, ଦେଖ, ଏଇଟା ଅଏଲା ଲେଖା ଦିଖୁଛେ। ଆଉ କେତେଟେ ହେଇଛେ? ଲେକିନ୍ ଇତାର ସେଣ୍ଟ ମାନେ ଲେକିନ୍ ମସ୍ତ ଆଉଛେ। ତାର ସେଣ୍ଟ ଶୁଙ୍ଘଲେ ବହୁତ ଡେଞ୍ଜର ଲାଗୁଛେ। ଆର୍ ତାର ମାନେ ନେଚର ହେ ନା, ନେଚରର ସବୁ ଜିନିଷ ଦେଖବାର୍ କେ ବହୁତ ସୁନ୍ଦର ହେଲା, ଲେକିନ୍ ଟ୍ରାଏ ନାଇଁ କରବ। ମିଠା ଜିନିଷ ବିଷ ବି ହେଇପାରେ। ବହୁତ ଫଲ୍ ମୂଲ୍ ଅଛେ ଯେନ୍ଟା କି ମିଠା ସେଣ୍ଟ ବି ଆସୁଛେ, ଲେକିନ୍ ମିଠାର ଚକ୍କରରେ କେବେ ଖାଇବ ନି। ସେ ପାହାଡ଼ ଦେଖଲେ ଆହୁରି 1 କିଲୋମିଟର ଅଛେ ଲେଖା ଲାଗୁଛେ। ସୋ ଗାଇସ୍, ରାସ୍ତା ଦେଖ, ରାସ୍ତା ଦେଖିକରି ତମକୁ ଲାଗୁଛେ କି ଏଟା ଗୁଟେ ରାସ୍ତା ହେ, ଆଉ ହେ ଭିତରେ ଆମର ପାଞ୍ଚ ସାତଟା ପିଲା ଅଛନ୍। ଦେଖଲେ ନାଇଁ ଲାଗବା, ଲେକିନ୍ ସତ୍ ହେ। ଆଗକେ ଚାଲ, ରାସ୍ତା ଦେଖ, ବହୁତ ଡେଞ୍ଜର ଅଛେ। ଆରେ ବାପ ରେ, ରାସ୍ତା ଦେଖ ତ ଲାଗବାର ନାଇଁ ଦେଖଲେ। ଦେଖିକରି ଆରାମ ସେ, ଆରାମ ସେ। କ୍ୟାମେରାମ୍ୟାନ ଶିବା ବ୍ରୋ, ଆରାମ ସେ। ନାଇଁ, ଆରାମ ସେ। ଆରେ ବାପ ରେ, ଗୁମ୍ଫା। ଇଟା ଗୁମ୍ଫା, ଡିଅର ଯେନ୍ତା। ହଁ। ଚାଲ। ସୋ ଗାଇସ୍, ଫାଇନାଲି ଆମେ ଆମର୍ ଜାଗାକେ ପହଞ୍ଚି ଗଲୁନ, ଆଉ ଆମେ ପୁରା ଟପ୍ କେ ପହଞ୍ଚି ଯାଇଛୁ। ଆଉ ଆମେ ଯେନ୍ ଜାଗାକେ ଯିମୁ, ସୁଟ୍ ନେମୁ, ହେଟା ଜଷ୍ଟ ଟିକେ ଉପରେ ଅଛେ, 400ରୁ 500 ମିଟର ଦୂର। ଆଉ ଏତ୍କି ଦୂର ଆସଲା ପରେ ଭିଉ ଦେଖାବାର୍ ଲାଗି ଚାହେମି ଆପଣମାନକୁ। ଚଲୋ ଭିଉ ଦେଖୁନ୍। ଗାଇସ୍, ଫାଇନାଲି ଆମେ ଟପ୍ କେ ପହଞ୍ଚି ଗଲୁନ, ଆଉ ବହୁତ ଆମକେ ଟାୟାର୍ଡ ଫିଲ୍ ହଉଛେ। ଆଉ ସମସ୍ତେ ଏଛେନ୍ ବସିଛନ୍। ତ ଏତେ ଦୂର ଚଢ଼ଲା ପରେ ସଭେ ତ ବର୍ତ୍ତମାନ ବସି ଯାଇଛନ୍, ତ ସମକୁ ଯାଉ ପଚରାମା ଯାଉ କି କାହାର କାହାର କାଣା କାଣା ପ୍ରୋବ୍ଲେମ୍ ଅଛେ କେଁ। ତ ଫାର୍ଷ୍ଟ ପଚରୁ ଆମେ ରୋହିତ ଭାଇକେ। ରୋହିତ ଭାଇ, କାଣା କାଣା ପ୍ରୋବ୍ଲେମ୍ ଅଛେ ବତା, ଏତେ ଦୂର ଚଢ଼ଲା ପରେ? କିଛି ନାଇଁ, ବହୁତ ଜୋର ଥକା ଲାଗୁଛେ, ଟିକେ ରେଷ୍ଟ କର୍ମା, ଫେନ୍ ଉପରକେ ଚଢ଼ମା। ବାକି କିଛି ଅସୁବିଧା ନାଇଁ ତ? କିଛି ଅସୁବିଧା ନାଇଁ। ଶିବ, କାଣା ଅସୁବିଧା ଅଛେ? ଆମେ କେତେ ଉପରକେ ପଲେଇ ଆଇଛୁ ଦେଖୁଛ ତ, ଆଉ କେତେ ଥକି ଯାଇଛୁ ମୁଇଁ ଜାନୁଛ। ଆଉ କାଣା କହିମି? ଆର୍ କିଛି ହାଲତ ଦେଖୁଛ ତୁମେ। ଆର୍ ଛୋଟୁର ହାଲତ ଛାଡ଼ି ତ ଜାଣା, ହେଲମେଟ ଧରବାର୍ ଲାଗି ତ ହେଲମେଟ ବି ଛାଡ଼ି କରି ଭାଗି ହେଲା। ଟିକେ ଦରକାର, ଯେନ୍ଟା କି ନାଇଁ ନ। ଚିଣ୍ଟୁ ବ୍ରଦର, ତମର କାଣା ପ୍ରୋବ୍ଲେମ୍ ଅଛେ? ଏତେ ଦୂର ଆସଲା ପରେ କିଛି ଅଥା ବିଥା କାଣା ଲାଗୁଛେ କେଁ, ଟିକେ ଆମର ଅଡିଏନ୍ସ ମାନକୁ ବତ। ବହୁତ ଅଥା ଲାଗୁଛେ, ଲେକିନ୍ ଫିଲହାଲ ଇନୁ ପାନି ନାଇଁ ହେଲେ ନା ଜୀବନ ବି ପଲେଇ ପାରେ। ରାଇଟ୍ କଥା। ଥଣ୍ଡା ପାନି ଏତେ ସଫା ଅଛି ନା, ଆମର PhD ପାନି ନାଇଁ ନ। ସତ୍ କଥା କହୁଛେ, ନେଚର ଏ ଏଇଟା, ଆର୍ କାଣା କହିବି, ବାକି ଲୋକଙ୍କୁ ପଚରାଉଛେ, କିଏ କେନ୍ତା ଆଜି ଅଛନ୍? ଆମର ରୋହନ ଭାଇ, ରୋହନ, ଆଉ ଏତେ ଦୂର ଆଇଲା ବେଲେ କାଣା ଅସୁବିଧା କିଛି ଅଛେ? ବହୁତ ଥକା ଲାଗଲା, କଣ୍ଟା ଝଟା ମାଡ଼ି କରି ଆନୁ, ବହୁତ ଡେଞ୍ଜର ଲାଗଲା। ଅଥା ଲାଗଲା କି? ହଁ। ବହୁତ ଜୋର ଥକା ଲାଗଲା। ଆଉ ରାସ୍ତା ଡେଞ୍ଜର ଅଛେ କି? ବହୁତ ଡେଞ୍ଜର ରାସ୍ତା ଅଛି। ହେଲା। ଗଲା ବେଲେ ଆମେ ଜାନି ପାରମା ତ ରାସ୍ତା କେନ୍ କେନ୍ ଆଡ଼େ ଯେ? ରାସ୍ତା ଖୋଜି କରି ଯିମା। ହେଲା, ଖୋଜି କରି ଯିମୁ। ତ ଆମେ ଆଜି ତାର ମାନେ ଗୁଟେ ମାଉଣ୍ଟେନ୍ ଟ୍ରେକର ହିସାବେ ଆସିଛୁ ଆମେ। ଆଉ ଦେଶୀ ମାଉଣ୍ଟେନ୍ ଟ୍ରେକିଂ କରୁଛୁ, ସମ୍ବଲପୁରିଆ ମାଉଣ୍ଟେନ୍ ଟ୍ରେକର ଆଉ ଆମେ ସଭେ। ଆର୍ ଅଧା ଲୋକ୍ ତ ଚପଲରେ ବି ଆଇଛନ୍, ଲେକିନ୍ ନୋ ଟେନସନ୍। ସୋ ଗାଇସ୍, ମୁଇଁ ଆଜି ଗୁଟେ ଭୂଷଣ ଜୁତା ମାଡ଼ି କରି ଆଇଛେଁ ଦେଖୁନ୍। ଆଉ ଭଗତ, ତ ମୋର୍ ସାଙ୍ଗ ମିଷ୍ଟର ଭଗତ ମତେ କହେସି ମୋର୍ ଜୁତା ଦେଖିକରି ଭୂଷଣ ଜୁତା ବୋଲି ସେ ନାଁ ଦେଇଛେ ମୋର୍ ଜୁତାର। ଆଉ ଏଟା ଆମେ ତାପରେ ସାଙ୍ଗ ସାଥିରେ ଏନ୍ତା ପ୍ୟାର ଚାଲିଥିସି, ଏନ୍ତା କହେସୁଁ ଆମେ, ମଜାକ ମସ୍ତି ଦେସୁଁ। ଆଉ ଏଛେନ୍ ପଚରଉଛେଁ ମୁଇଁ ସୁରଜ ପାର୍ଟନରକେ। ପାର୍ଟନର, ଏତେ ଦୂର ଆଇଲା ପରେ କାଣା ଲାଗୁଛେ ଫିଲିଙ୍ଗସ୍? ବହୁତ ଥକା ଲାଗୁଛେ ପାର୍ଟନର। ହେଲା। ପାନି ଟିକେ ଦରକାର ଅଛି। ଜୋର ସେ ଟିକେ କହ। ପାନି ବାନି ଦରକାର ଅଛି। ପାଏନ୍ ନାଇଁ ପିଇଛେ। ଖାଲି ପାଏନ୍ ଲାଗି। ଆଉ ଦୀପକ, ତୁଇ? ମୋର୍ ପୁରା ଗୋଡ଼ ହାତ ଦୁଖେଇ ଯାଉଛେ। ଆର୍ କି? ଇଏ ବା। ପୁରା ଭୟଙ୍କର ଲାଗୁଛେ, ପୁରା ଗୋଡ଼ ହାତ। କିଛି କହେବେ? ବହୁତ ଜୋର ଝାଡ଼ାଟେ ଲାଗୁଛେ। ଏତେ ଦୂର ଚାଲି ଚାଲି ନା ବହୁତ ଝାଡ଼ା ଲାଗଲା। ପାଏନ୍ ଫାଏନ୍ କିଛି ତ ନାଇଁ ନ ଇନ, କାଣା କରମୁ? ଆର୍ ଜୁତା ବି ଛିଡ଼ି ଗଲାନ ଟିକେ, ଜୁତା ଦେଖ ମୋରଟା ଦେଖ। ଛିଡ଼ି ଦେଲି ଲାଷ୍ଟକେ ଦୁଇଟା, ମୋର୍ ଜୁତା ଛିଡ଼ି ଦେଲି ଏତେ ବଡ଼ ଚଢ଼ବାର୍ ଲାଗି। କାଣା କରବ, ବହୁତ ଦୁଃଖ ଲାଗୁଛେ ଯେ ଖୁସି ବି ଲାଗୁଛେ, ରୋଶନ ଦା ସାଙ୍ଗେ ଆଇଛୁ ଆଜି ଫାର୍ଷ୍ଟ ଟାଇମ୍ ଉପରକେ। ତ ଜୁତା ଛିଡ଼ି ଗଲାନ ଭାଇର, ଫିର୍ ବି ଆମେ ନର୍ଭସ୍ ହେବାର୍ ନାଇଁ ନ। ଜୁତା ଛିଡ଼ି ଗଲା, ଛିଡ଼ି ଯୋ, ଚାଲତେଲ୍ ଯିମୁ ହୋ। ନାଇଁ ଚାଲି ପାରୁ କାଁ ବିନା ଜୁତା ତି? ଚାଲମା। ଦେଶୀ ଛୁଆ, ସମ୍ବଲପୁରିଆ ଛୁଆ ପରେ। ଆମେ ଫରେନର ଥୋଡ଼ି ବୋଲମୁ, ନାଇଁ। ତ ବହୁତ ଅଥା ହେଲା ପରେ ବି ଆମେ ମାନେ ଦମ ଧରିକରି ଅଛୁ। ସାଙ୍ଗେ ଅଛନ୍ ଆମର୍ ମହାକାଲ। ବୋଲ ଜୟ ଶ୍ରୀ ମହାକାଲ କି ଜୟ। ଜୟ ଶ୍ରୀ ମହାକାଲ। ଆଉ ମହାକାଲ ଜବ ତକ୍ ଆମର୍ ସାଙ୍ଗେ ଅଛନ୍, ଆମକେ କେବେ ବି କେନ୍ସି ଅସୁବିଧା ନାଇଁ ହୁଏ। ସାନ୍ତରା ଲେଖେ ଲେଖେ ଦିଖୁଛେ, ଲେକିନ୍ ସାନ୍ତରା ନୁହେଁ, ସେ ଅଙ୍ଗୁର ଏଡ଼େ ଏଡ଼େ ଅଛେ। ଦିଖୁଛେ ସାନ୍ତରା ଲେଖେ ଲେଖେ, ଲେକିନ୍ ଅଛେ ଅଙ୍ଗୁର ଏଡ଼େ ଏଡ଼େ। ବହୁତ ବଢ଼ିଆ ସେଣ୍ଟ ଆଉଛେ, ଖାବାର୍ ଲାଗି ମନ ଲାଗୁଛେ, ଖାଇଦେଲେ ଲେକିନ୍ ମରିଯିମି। ମରମି କାଁ ହୋ, ଏତେ ଜଲଦି ମରବାର୍ ନାଇଁ ନା ମତେ। ମରିଗଲେ ଆପଣମାନଙ୍କୁ ଭିଡ଼ିଓ କେ ଦେଖାବା? Am I right? ଆପଣମାନଙ୍କୁ ମୁଇଁ ଭିଉ ଦେଖାବାର୍ ଲାଗି ଯାଉଛେଁ, ଜଲଦି ଯାଉଁ, ଭିଉ ଦେଖୁଁ। ତ ଗାଇସ୍, ସନ୍ଧ୍ୟାର 6:30 ବାଜିଲାନ, ଆଉ ବହୁତ ଟାଇମ୍ ଇନ ବିତାବାର ବାଦ ଆମେ ଏଛିନ୍ ଯିବାର୍‌କେ ଚାହୁଁଛୁ ଆମର ଘର। ଆଉ ଅଟକୁ ନାଇଁ ଇନ, କାଏଁ ହେଲେ ରାତି ବି ହେଇଯିବା, ଯଦି ଜହର ରାତି ଗଲା ବେଲେ ଆମେ ଯାଇ ନାଇଁ ପାରୁ, ରାସ୍ତା ଗୁନ୍ଦଲେଇ। ଯେତେ ହଉଛେ ମୁଇଁ ସିନ୍ ଦେଖଉଛେ ଆପଣମାନଙ୍କୁ। ଆଉ ଅନ୍ଧାର ହେବାର ଉପରେ ହେଲାନ, ସୂର୍ଯ୍ୟ ବି ପୁରା ଡୁବି ଗଲାନ, ଆଉ ମତେ ଏହା ଲାଗୁଛେ କି ବର୍ଷା ହେଇପାରେ। ତ ଆଉ ବେଶୀ ଦେରି ନାଇଁ କରୁ। ସୋ ଗାଇସ୍, ବର୍ଷା ହେବାର ଉପରେ ରହେଲାନ। ଆଉ ଇଆଡ଼େ ଫସିଛେ। ଆରେ। ସୋ ଗାଇସ୍, ଆମକୁ ରାସ୍ତା ନାଇଁ ମିଲବାର, I think ଲାଗୁଛେ ଆମେ ହଜି ଯାଇଛୁଁ। ତ କେନ୍ତା କର୍ମା, ଘବରାବାର ନାଇଁ ନ, ଦେଖୁଁ, ଯେନ୍ ଆଡ଼େ ବାହାରମା, ବାହାରମା ଆଉ। ସୋ ଗାଇସ୍, ଫାଇନାଲି ଆମକୁ ଆମର ରାସ୍ତା ମିଲି ଯାଇଛେ। ଆପଣମାନେ ଦେଖିପାରୁଥିବେ, ଇଆଡ଼େ ବି ରାସ୍ତା ଅଛେ, ଇଆଡ଼େ ବି ରାସ୍ତା ଅଛେ, ବହୁତ ସାରା ରାସ୍ତା ଅଛେ। ଆଉ ଆମେ ଏଛେନ୍ ତଲକେ ଯାଉଛୁ, ଆମକୁ ରାସ୍ତା ମିଲି, ଆମେ ଏଛେନ୍ ଆଉ ଡରବାର କିଛି ନାଇଁ ନ, ବୁଝି ମାତ। ତ ସୋ ଗାଇସ୍, ଭାବୁଛେଁ କି ଗାନା ଫାନା ଟିକେ ଗାଇତେ ଯାଉ, କାଏଁ ହେଲେ ବୋଲେ ଏନ୍ତା କଲେ ବୋର୍ ଲାଗୁଛେ। ଏନ୍ଜୟ ଟିକେ ଲାଗ୍ବା। ଏନ୍ଜୟ ଟିକେ ଲାଗ୍ବା ନାଇଁ କେଁ ତ ଗାନା। ଠିକ୍ ଅଛେ। ହଉ, କେନ୍ ଗାନା ଗାଇବା ରୋହିତ? ଦାଦା, ଯେନ୍ଟା ଗାଇ ପାର, ଭଲ୍ ଲାଗ୍ବା ଯେନ୍ଟା ସବୁ ଭାଇମାନକୁ। ତେତେଲ୍ ଖାଇବୁ କାଁ? बाहर फूल बरसाओ, मेरा महबूब आया है। ଲଭଲି ଦାଦା, ଲଭଲି। मेरा महबूब आया है, बाहर फूल बरसाओ, मेरा महबूब आया है, मेरा महबूब आया है। ସୋ ଗାଇସ୍, ଆପଣମାନେ ଦେଖିପାରୁଥିବେ କି ଆମେ ବର୍ତ୍ତମାନ ଯେନ ଥିଲୁ, ଯେନ ମୁହଁ କାନ ଧୁଇଥିଲୁ, ଆସଲା ବେଲେ ହେନ୍ ଜାଗାକେ ଆମେ ପହଞ୍ଚି ଯାଇଛୁ, ତାର ମାନେ କିନ୍ଦ୍ରି ବୁଲି କରି ଅଲଗା ଆଡ଼ୁ ଆମେ ହେଇ ଜାଗାକେ ପହଞ୍ଚି ଗଲୁ। ତ ରାସ୍ତା ଆମେ ୟାଦ ରଖଲୁ, ଆଉ ଆପଣମାନେ ଆସଲେ ବି ଜାଗା ଧ୍ୟାନ ଦେବେ। ଆଉ ପାନି ବହୁତ ଥଣ୍ଡା ଅଛେ, ସନ୍ଧ୍ୟାର 6:30, ନାଇଁ, ସରି, 7 ବାଜିଲାନ, ଆଉ ଗାଧୋ, ମଜା ନୁ। ତ ଗାଇସ୍, ଦେଖୁଥିବ, ବହୁତ ଭାଇମାନେ ଗାଧୁଛନ୍। ଇନୁ ବସ, ଇନୁ ମୋଡ଼ ଭିଜ। ଓ ଭାଇ। କେନ୍ତା ଲାଗୁଛେ? ଓ ଭାଇ, ମାରୁ। ଓ ଭାଇ, ଥଣ୍ଡା ଲାଗୁଛେ ବହୁତ ଥଣ୍ଡା। ପୁରା ମୋଡ଼ ଭିଜିବ। ତ ଗାଇସ୍, ବହୁତ ଥଣ୍ଡା ଲାଗୁଛେ ପାନି, ଆଉ ଆପଣମାନେ ବି ଗାଧୁନ୍, ଆସୁନ୍ ଇନକେ। ଏନ୍ଜୟ କର। ଆଉ ଲକଡାଉନ ଲାଗି ନାଇଁ ଆସିପାରୁଥି, ବଟ୍ ଟିକେ ଫ୍ରି ହେଲା ତ ଆମେ ପଲେଇ ଆଇଲୁ, ଫେର୍ ଲକଡାଉନ ହେଇପାରେ। ବହୁତ ଥଣ୍ଡା ଲାଗୁଛେ, ଆଜି ନାସ୍ତା ବାସ୍ତା କରମୁ, ଘରେ ଯିମୁ। ୟା। ସୋ ଗାଇସ୍, ଫାଇନାଲି ଆମର ଗଧା ପଧା ସରି ଯାଇଛେ, ଆଉ ଆମେ ଯାଉଛୁ ଏଛେନ୍ ଘରକେ। ଆଉ ଝରଣାରେ ବର୍ଷା ହେବା ବୋଧେ ଯେନ୍ତା ଲାଗୁଛେ କି ମେଘ ପୁରା ଇଆଡ଼େ ଢାପି ଆନଲାନ, କଲା କଲା ମେଘ ଆପଣମାନେ ଦେଖିପାରୁଥିବେ। ଆଉ ବହୁତ ଅନ୍ଧାର ହେଇଗଲାନ, ଆଉ ଏଛେନ୍ ଆମକୁ ଘରକେ ଯିବାର ପଡ଼ବା, ନାସ୍ତା ପାନି ସବୁ ସରିଗଲା। ଫିର୍ ଆମେ ବାହାରକେ ବାହାରସୁ, ବତଉଛୁ କାଣା ଅଛି, ଆଉ ତଲକେ ଆମେ ଏଛେନ୍ ଉତରୁ, ଗାଡ଼ି ନିକେ ଯାଉ, ଗାଡ଼ି ଷ୍ଟାର୍ଟ କରମା, ଘର ଭାଗମା। ସୋ ଗାଇସ୍, ଫାଇନାଲି ଆମେ ଆମର ଗାଡ଼ି ଯେନ୍ ଅଛେ ସେ ଜାଗାକେ ପଲେଇ ଆସଲୁ। ପାହାଡ଼ ଉତରି କରି ଆମେ ରାସ୍ତାକେ ପଲେଇ ଆସଲୁନ, ଆଉ ବର୍ତ୍ତମାନ ଆମେ ଘର ଯିବାର ଉପରେ ଅଛୁ। କାଏଁ ଲାଗି ବର୍ଷା ବହୁତ ଡେଞ୍ଜର ଆସଲାନ। ଆଉ ଯାଉଁ ସମସ୍ତେ ଘର ଯାଉଁ, ରେଡି କରୁଛନ୍ ସବକର ଗାଡ଼ି। ସୋ ଗାଇସ୍, ଆମେ ମାସ୍କ ପିନ୍ଧି ଦେଇଛୁ, ହେଲମେଟ ବି ଅଛେ, ଆଉ ସେଫଲି ଯାଉଛୁ ଘର। ତ ବାଇକ୍ ରାଇଡ୍ କରୁଛନ୍ ଆମର ସୁରଜ ପାର୍ଟନର, ବାଇକ୍ ଚଲଉଛନ୍, ପଛାଡ଼େ ମୁଇଁ ବସିଛେ ଟ୍ରାଇପଡ୍ ଧରିକିନା। ବର୍ଷା ବହୁତ ଜୋର ଆସବା, ବହୁତ ଜୋର ପବନ ଆସୁଛେ। ବର୍ଷା ହେଲାନ, ଆପଣମାନେ ଦେଖିପାରୁଥିବେ। ଆପଣମାନେ ଦେଖିପାରୁଥିବେ, ବର୍ଷା ହେଲାନ, ଆଉ ସବେ ଆଗକେ ବାହାରିଲେ ତ ଆମକେ ଯାଇକରି ଫୋନଟା ଡିକିରେ ରଖବାର ଅଛେ। ସୋ ଗାଇସ୍, ତ ଆମେ ଆଜି ପହଞ୍ଚି ଯାଇଛୁ ଆମର ଫ୍ରେଣ୍ଡର ଘରକେ। ଆଉ ଆସଲା ବେଲେ ଆପଣମାନଙ୍କୁ ବିଲକୁଲ ଆମେ ସିନ୍ ବିଲକୁଲ ଆସଲାଟା ନାଇଁ ଦେଖେଇ ପାରଲୁ, କାଏଁ ହେଲେ କି ବହୁତ ଜୋର ବର୍ଷା ହେଲା, ଆର୍ ବର୍ଷା ଏତେ ଜୋର ହେଲା ଯେ ବାଇକ୍ ଚଲାବାଟା ବି ମୁସ୍କିଲ ହେଇଗଲା ସେ ଟାଇମରେ। ତ ଆମେ ମାନେ ତାମାନେ ବହୁତ ମୁସ୍କିଲର ସାମ୍ନା କରି କରି ଏଛେନ୍ ପହଞ୍ଚିଲୁ ସମ୍ବଲପୁର। ଆଉ ଫ୍ରେଣ୍ଡର ଘରେ ଅଛୁ, ପୁଛାପୁଛି ହେଲୁ, ବହୁତ ଜୋର ଭିଜି ଗଲୁ, ଆପଣମାନେ ଦେଖିପାରୁଥିବେ। ଆଉ ମତେ ଯାହା ଲାଗୁଛେ କି କାଏଲ୍ ପରଦିନ ତକ ଆମକୁ ଜର ହେଇଯିବା ସବକୁ, ଥଣ୍ଡା। ସୋ ଗାଇସ୍, ତ ମୁଇଁ ଘର ଯାଇକରି ଆରାମ ସେ ଘରେ ଖାଇ ପିଇ କରି ଶୋଇବାର ଅଛେ। ସକାଲୁ ଉଠିକରି ମତେ ଫେର୍ ଭିଡ଼ିଓ ଏଡିଟିଂ ଷ୍ଟାର୍ଟ କରବାର ଅଛେ। ବହୁତ ଜଲଦି ନେକ୍ସଟ ଭିଡ଼ିଓ ବି ଆସିଯିବା। ତ ଟିକେ ଟିକେ ୱେଟ୍ କରବା, କାଏଁ ଏଡିଟିଂ କଲେ ଟିକେ ଟାଇମ୍ ଲାଗ୍ସି। ଆଉ ହଁ, ତମେ ମାନେ ମୋର୍ ମନ ଫଟେଇ ଦଉଛ ୟାର, ଭିଡ଼ିଓକେ ସେୟାର ନାଇଁ କରବା। ମେନଲି ଭିଡ଼ିଓକେ ତମେ ସେୟାର କର। ଆଉ ଯଦି ଯେ ଯେ ଚ୍ୟାନେଲରେ ନୂଆ ଅଛ, ତ ଚ୍ୟାନେଲକେ ସବସ୍କ୍ରାଇବ କରିଦିଅ। ଭିଡ଼ିଓ ଭଲ ଲାଗଲେ ଭିଡ଼ିଓ ଗୁଟେ ଲାଇକ୍ ମାର। ଆଇରନ୍ ଲାଗି ଏତ୍କି ରହିଲି, ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ।